ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ନିରୁ, ମୋର୍ ଚିଣ୍ଟୁ ଚିକି କିଷାନ ଫ୍ୟାମିଲି ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଆପଣମାନେ ସବୁ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ଆଉ ଦେଖ, ମୋର୍ ଚିକି ଇଟା ମାଛ୍ ଏ କରୁଛେ। ଆଉ ଇଟା ପୁରୁଣା ଭିଡ଼ିଓ ଏ, ଆପଣମାନକେ ମୁଇଁ କହୁଛେଁ, ଯେତ୍କି ବି ଅଛେ, ମୁଇଁ ନୂଆ ନୂଆ ଭିଡ଼ିଓ ଇ ବର୍ଷ ମାନେ ମୁଇଁ ଗୁଟେ ବି ଭିଡ଼ିଓ ନି କରି, ଇଟା ଗଲା ବର୍ଷର ଭିଡ଼ିଓ ଏ। ତ ମୋର୍ ଚିକି ଏଖେନ୍ ହଷ୍ଟେଲ୍ ନ ଅଛେ, ଇଟା ଆଗର୍ ଭିଡ଼ିଓ ଥିଲା। ତ ଇଟା ସର୍ଟ ଭିଡ଼ିଓ ମୁଇଁ ଦେବି ବୋଲି ଭାବିଥିଲି, କିନ୍ତୁ ଲଙ୍ଗ୍ ଭିଡ଼ିଓ ମାନେ ସେୟାର କରୁଛେଁ ଆପଣମାନକେ, ମାନେ 4 ମିନିଟ୍ ହେଇଛେ, ତ ସବୁ ସେୟାର କରୁଛେଁ। ଆଉ ମୋର୍ ଚିକି କିନି ଥିଲା ହେଲେ ମତେ ବହୁତ ହେଲ୍ପ କରସି। ଆଉ ଏଖେନ୍ ତ ହଷ୍ଟେଲ୍ ଯାଇଛେ। ତ ଆପଣମାନେ ଦେଖୁଥିଲା ଟାଇମ୍ରେ ସେ କେତେ ଛୋଟ୍ ଥିଲା, ଆଉ ଏଖେନ୍ କେତେ ବଡ଼୍ ହେଇଗଲାନ। ମୁଇଁ ଯେବେ ତାର୍ ହଷ୍ଟେଲ୍ ଯିବି, ତ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବି। ଆଉ ଇଟା ମାଛ୍ କିନି ଫ୍ରାଏ ନିଜେ କରଲା, ମତେ ଜର୍ ହଉଥିଲା। ତ ଜଣେ ନଦୀର ମାଛ୍ ଆନିଥିଲେ, ତ ସେ ନଦୀର ମାଛ୍ ସେ ରଖିଦେଇଥିଲି। ତ ସେ ମାନେ ମୁଇଁ ଧୁଇବି ଖାଇବି କହେଲା, ତ ଧୁଇଲା, ନିଜେ ଫ୍ରାଏ କଲା, ନିଜେ ସିଲ୍ରେ ବି ମସଲା ବାଟଲା। ଆପଣମାନେ ଦେଖିଛନ୍ ସେ ମୋର୍ ଛୁଆ କେତେ ଟ୍ୟାଲେଣ୍ଟ। ତ ହଷ୍ଟେଲ୍ ରହେଲା ବେଲେ ତାର୍ ଦେହ ଟିକେ ଖରାପ ରହୁଛେ, ଯେହେତୁ ଘରେ ଖାଇ ପହଁଟିଥିଲା, କେନ୍ତା ଖାଉଥିଲା ଆପଣମାନେ ବି ଦେଖିଛନ୍। ତ ହଷ୍ଟେଲ୍ରେ ରହେବା, କଣ୍ଟ୍ରୋଲ୍ ହେବା, ପାଠ୍ ପଢ଼ା ବେଶୀ ଟେନସନ୍, ତ ସେ ଛୁଆର ଦେହଟା ଟିକେ ଭଲ୍ ରହେବାନି। ଆଉ ମୁଇଁ ଯିବି ଯଦି କିନି ଆପଣମାନଙ୍କ ସହ ସେୟାର କରିବି, ମୋର୍ ଚିଣ୍ଟୁ ବି କେତେ ବଡ଼୍ ହେଇଗଲାନ। ଆଉ ସେ ଛୁଆଟା କିନି ଏଖେନ୍ ଭିଡ଼ିଓରେ ବେଶୀ ଆସ୍ବାର୍ ଲାଗି ପସନ୍ଦ ନି କରନ୍, ସେଥିର୍ ଲାଗି ମୁଇଁ ଭିଡ଼ିଓ ମାନେ ନି କରବାର୍ ହେଥିର୍ ଲାଗି ଆଉ ଛାଡ଼ି ଦେଇଥିଲି। କିନ୍ତୁ ଏଖେନ୍ ଭିଡ଼ିଓରେ ଯେନ୍ ଅଛେ କିନି, ତ ବର୍ଷେ ପରେ ଭିଡ଼ିଓ ଡିଲିଟ୍ ମାରିକେ ପଡ଼୍ସି ନା, ସେଥିର୍ ଲାଗି ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରିଦେସି ଯେ ତ ଥିବା ମେମୋରିଟା ବୋଲିକିନା ଭାବଲି। ଆଉ ମୁଇଁ ନି ହେଲେ ଭିଡ଼ିଓ କରବାର୍ ଛାଡ଼ି ଦେଇଥିଲି, ତ ଏଖେନ୍ ଆଉ ନି ଛାଡ଼େ ବୋଲି ଭାବୁଛେଁ। ଯଦି ପାରବି ଯେନ୍ ଯେନ୍ଟା, ଇ ବର୍ଷ ଏତେ ବିହା, ଏତେ ବିହା ବୁଲଲି, ଆପଣମାନଙ୍କର ସାଙ୍ଗେ ସେୟାର କରବି ବୋଲି ଭାବିଥିଲି, କିନ୍ତୁ ମୁଇଁ ସେୟାର କରି ନି ପାରଲି। ଆଉ ଦେଖୁନ୍, ମେମୋରି ଭରି ଗଲେ ତ ଆଉ କରି ନି ହେ ନା। ଏଇଟା ଦେଖୁନ୍, ହଲ୍ଦି ଗୁଣା, ଏଭରେଷ୍ଟ, ସରସୋ ଆଉ ଲେସୁନ୍ ସବୁ ବାଟିଥିଲା। ଆଉ ସେଥି ଗୁଣା ମସଲା ବି ମିକ୍ସ କରିକିରି ଦେଖୁନ୍, ମାନେ ଟମାଟୋ ମାନେ ପାତଲ୍ ଦେଇକିରି ଭାଜି ଦେଇଛୁଁ। ଆଉ ତ ଦେଖୁନ୍, ମୁଇଁ ବର୍ଷେ ଛାଡ଼ିଦେଲି ବି ତତ ତୁମ ଲାଗୁଛେ। ଭଲ୍ ଲାଗଲେ ଲାଇକ୍, ସେୟାର କରବା, ସବସ୍କ୍ରାଇବ୍ କରବାଟା ନି ଭୁଲବେ। ଆଉ ଦେଖୁନ୍, ସିଝିଗଲା ପାତଲ୍ ବେଲେ ସେନୁ, ଇଟା କାଁ ବୋଲସନ୍ କି ବୁରେ ମାଛ୍ ବୋଲସନ୍ ନି କେଁ, ସେ ମାଛ୍ଟା ଏଖେନ୍ ପକେଇଦେଲୁ। ଆଉ ଏଖେନ୍ ମତେ କିନି କାଁଜେ ଭଲ୍ ନି ଲାଗବାର୍, ମୋର୍ ଛୁଆ ହଷ୍ଟେଲ୍ ପଲେଇଗଲା, ତ ମତେ ବହୁତ୍ ମନେ ପଡୁଛେ ବେଲେ ସେଥିର୍ ଲାଗି ମୁଇଁ ଟାଇମ୍ ଆଡ଼ଜଷ୍ଟ କରବାର୍ ଲାଗି ହିଁ ମୁଇଁ ଭିଡ଼ିଓ ଏଖେନ୍ କରବି। ଆପଣମାନେ ଭ୍ୟୁ ତ ଏଖେନ୍ କମିଯିବା ନା, ମୁଇଁ ଭ୍ୟୁ ଯେତ୍କି ଆସୁଥିଲା ତ ଭ୍ୟୁ ନୁ ଏଖେନ୍ କମିଯିବା। ଥମ୍ବନେଲ୍ ଯେହେତୁ ମୁଇଁ କରବାର୍ଟା କହିଲି, ଆପଣମାନକେ ସେୟାର କରିଛେଁ, ଆପଣମାନେ ଜାନିଛନ୍। ତାରପରେ ଏଟା ଅଣ୍ଡା ସିଝା ହେଇଥିଲା, ବାବୁ ତ ହଷ୍ଟେଲ୍ ନେ ଥିଲା, ନନୀ, ମୁଇଁ, ତାର୍ ବାପା। ତ ଏଇଟା ଭାଗ୍ କଲୁ, ଗୁଣା ମସଲା ଯେତ୍କି ଦେବାର୍ କଥା ମୁଇଁ ଦେଇଦେଲି, ସେ ବି ଦେଲା। ଆଉ ତାରପରେ ଖାଇଲୁ। ଆମେ କିନି ବୁଧବାର, ଶୁକ୍ରବାର, ରବିବାର ଖାଇସୁଁ, ତିନିଟା ବାର। ତ ଯେନ୍ ମାନେ ଯେଭେ ମିଲଲା କିନି ଅସୁର ଲେଖେ ଖାଇଦେସୁଁ, ଆର୍ ଯେଭେ ନି ମିଲଲେ କମ୍ ଖାଇସୁଁ। ତ ସେନ୍ତା ଖରାପ୍ ନି ବୁଝବେ, ଅଣ୍ଡା ବି ଖାଇ ଦଉଛନ୍, ମାଛ୍ ବି ଖାଇ ଦଉଛନ୍ କହିକିନା, ଆଉ ସେନ୍ତା ନୁହେଁ। ଛୁଆମାନଙ୍କର ପସନ୍ଦ, ଚିକି ବି ମଝି ମଝିରେ ଖାଉଥିଲା, ତ ସେ ଚିକି ବି ନି ଖାଏ, ସେଥିର୍ ଲାଗି ଆପଣମାନଙ୍କର ସଙ୍ଗେ ସେୟାର କରୁଛେଁ। ଆଉ ଆହୁରି ବି ବହୁତ ଭିଡ଼ିଓ ଅଛି, ଆପଣମାନେ ଯଦି ଯିଏ ସବସ୍କ୍ରାଇବ୍ ନି କରି, ସବସ୍କ୍ରାଇବ୍ଟେ କରିଦେବେ। ଆଉ ମୁଇଁ ଥମ୍ବନେଲ୍ ବନାବାର୍ ଟିକେ ମାନେ ଆପ୍ ଗୁରା ସବୁ ଡିଲିଟ୍ ମାରି ଦେଇଛେଁ, ତ ଥମ୍ବନେଲ୍ ଚାହିଁଲେ ମାନେ ଏଖେନ୍ ଦେଇ ନି ପାରେ। ତ ଆପଣମାନେ ଯେନ୍ଟା ହେବା ଦେଖିବେ, ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନି ଭୁଲବେ। ଆଉ ଲାଇଫ୍ଟା ଏନ୍ତା ଏ ଯେ ଜୀବନଟା ଆଏଜ୍ ଅଛେ, କାଏଲ୍ ନି, ପାନିର୍ ଫୁଟକା ଏ। ସେଥିର୍ ଲାଗି ଯେତ୍କି ଦିନ୍ ଜିଇଁଥିମା, ଖାଇ ପିଇକିରି ବଞ୍ଚିଥାଉଁ, ଆଉ ଯେତ୍କି ଭି ମାନେ ପାର୍ମା, ମାନେ ଭଲ୍ କାମ୍ କରିକିରି ମର୍ମା ବାଗିର୍ ବଲସିଁ ହେଇଟାନୁ। ଦେଖୁନ୍, ଚିକି କେତେ ଛୋଟ୍ଟେ ଥିଲା, ତ ଏଖେନ୍ କେଡ଼େଟେ ହେଇଛେ ଯେ ଆପଣମାନକେ ବି ମୁଇଁ ଆପଣମାନକେ ଦେଖାବି। ଆଉ ଆପଣମାନକେ ମୁଇଁ ଯଦି ସେୟାର କରିଥିବି ଫଟୋ ହେଲେ ଆପଣମାନେ ଦେଖିଥିବେ। ଫଟୋ ସେୟାର କରିଛେଁ ବୋଧେ। ଆଉ ଏଇଟା ଅଣ୍ଡା ବି ଖାଇଦେଲେ, ଦେଖୁନ୍, ଭାତ୍ ବି ଖାଇଦେଲେ। ଏଖେନ୍ ହେତ୍କି ଭାତ୍ ତାନୁ ଟିକେ କମ୍ ଖାଉଛେ। ଆଉ ଏଖେନ୍ ଦେହେଟା ଟିକେ ପତଲା ହେଇଯାଇଛେ। ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନି ଭୁଲବେ। ରହେଲି, ଜୟ ମା।